Hello friends, welcome back to my vlog video. କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ ନା। କାଲ୍‌କେ ନିକେ ଆମେ ଗାଁ ଯିମୁ, ଖଡ଼ିଆର ଯିମୁ, ମୋର୍ ବାପା ଆର୍ ମୁଇଁ କରି, ଯେନିକେ ମୁଇଁ ଥିମି ତା କେତେ ଦିନ୍ ଭଲିଆ ଥିମି ତା, ମୋର୍ ବାପା ପଲେଇ ଆସ୍‌ବେ, ତାପରେ ମକେ ଆନି ଯିମେ। ଯେନିକେ ରାତି ସୁଭା 5 ବଜେ ଆଡ଼େ ଯିମୁ କିନି, ଯେ ହେଥିର୍ ଲାଗି ଏନୁ ନାକା ରେଡ଼ି କରୁଛୁ ନା ବୁଚକା ପତର୍ ମାନେ। ବେଲେ ଏବେ କପଡ଼ା ଲତା ଧରା ଧୁରି କରୁଛେଁ, ମୁଇଁ କେତେ ଦିନ୍ ତକ୍ ରହିମି ଯେ, ହେଥିର୍ ଲାଗି ତ ଅଧା ଭରି ଦେଇ ସାରଲି ନା, ଆର୍ ଅଧା ନିକେ ଶୁଖେଇଥିଲି, ଧୋଇକିନା ଶୁଖେଇଥିଲି କିନି, ତେବେ ଭରବାର୍ ବାକି ଅଛେ। ଯେବେ ଭୁରା ଭୁରି କର୍ମି, ତାପରେ ରାତିନେ ଖେଇମି ପିଇମି ଆର୍ ଶୋଇମି। ଆର୍ ପଛେ 5 ବଜେ, ବେଲେ 5 ବଜେ ଆଡ଼େ ନିକେ ଡାଇରେକ୍ଟ ବସ୍ ଅଛେ କିନି ଖଡ଼ିଆର ନେ। ଯଦି 5 ବଜେ ତ ଯଦି ବସ୍ ଫେଲ୍ ହେଇଗଲା, ବେଲେ ନିକେ ଭବାନୀପାଟଣା ନେ ଉତରବାକେ ପଡ଼ବା, ତାପରେ ନେକ୍ସଟ ବସ୍ ଧରିକି ଯିବାକେ ପଡ଼ବା। ହେଥିର୍ ଲାଗି ଡାଇରେକ୍ଟ ବସ୍ ନେ ଏଖା ଯିମୁ ନା, ନି ବେଲେ ପ୍ରୋବ୍ଲେମ୍ ହେବା ପିଚା। ହେଥିର୍ ଲାଗି ଡାଇରେକ୍ଟ ବସ୍ ନେ ଯିମୁ ଯେ 5 ବଜେ ଆଡ଼େ ଯିମୁ। ତ ଏବେ ରେଡ଼ି ରୁଡ଼ା କରିକି ରଖିଦେଇଛେଁ ବେଗକେ, ଆର୍ ଭରବାର୍ ଅଛେ କିଛି ସାମାନ ମାନେ। ତାପରେ ରେଡ଼ି ହେଲେ ତାପରେ ରେଡ଼ି ରୁଡ଼ା ହେଇକରି ମେକଅପ୍ ସାମାନ ମାନେ ଭରବାର୍ ଅଛେ। ଯେ ଚାଲ, ଏବେ ତ ମୁଇଁ ଫେନ୍ସି ଷ୍ଟୋର୍ ଆର୍ କପଡ଼ା ଦୁକାନ ଯିବାର୍ ଅଛେ। ଯେ ଚାଲ, ମୁଇଁ ପରେ ତମକେ ଦେଖାମି। ମୁଇଁ ଏବେ ରେଡ଼ି ରୁଡ଼ା ହେଇଯାସି ଆର୍ ତାପରେ ଦୁକାନ ଯିମି। ଚାଲ। ଦେଖ ଫ୍ରେଣ୍ଡ, ରେଡ଼ି ରୁଡ଼ା ହେଇକରି ଭାଗି ଆସ୍ଲିନ କପଡ଼ା ଦୁକାନ, କାଣା କିଣୁଛୁଁ। ତାପରେ ଫେନ୍ସି ଷ୍ଟୋର୍ ଯିବାର ଅଛେ ଯେ କପଡ଼ା ଦୁକାନ ପାଖେ ଫେନ୍ସି ଷ୍ଟୋର୍ ଅଛେ ନା। ଯେ ଚାଲ, ଆମେ ଯାଏସୁଁ, କାଣା କପଡ଼ା ଦୁକାନ କିନି ସାରିଲା ପରେ ଡାଇରେକ୍ଟ ଭାଗି ଆଇଲୁ ଫେନ୍ସି ଷ୍ଟୋର୍। ଫେନ୍ସି ଷ୍ଟୋର୍ ମିଲିଗଲେ ମୋର୍ ସାଙ୍ଗ, ବେଶୀ ଦିନ ପରେ ମିଲଲା, ବେଶୀ ଖୁସି ଲାଗଲା। ମୋର୍ ନାନା ଏ, ପଛେ ମୋର୍ ସିଷ୍ଟର ମାନେ ବି ଅଛନ୍, ଦେଖବ ହାଇ କରମେ। ଯେ ଚାଲ, ଏବେ ନିକେ ଆମେ କାଣା କିଣସୁଁ, ତାପରେ ଘର୍ ଯିମୁ। ଦେଖ ଫ୍ରେଣ୍ଡ, ଦୁକାନୁ ଆସ୍ଲା ପରେ ମୁଇଁ ବୁଚକା ପତର୍ ବାନ୍ଧୁଛେଁ, କାଏଁ କି ସକାଲ ସକାଲ ଯିମୁ ଯେ ଲେଟ୍ ହେଇଯିବା, ଡାଇରେକ୍ଟ ବସ୍ ଅଛେ ନା ଯେ ହେଥିର୍ ଲାଗି। ଯେ ଚାଲ, ମୁଇଁ ବୁଚକା ପତର୍ ବାନ୍ଧୁଛେଁ, ପଛେ ଖେମି ପିମି ଆର୍ ଶୋଇମି, ତାପରେ ଗୁଡ୍ ମର୍ଣ୍ଣିଂ କେ ସାଥ ଭିଡ଼ିଓ ଷ୍ଟାର୍ଟ କର୍ମା। ଚାଲ, ପରେ ଦେଖମା। Tomorrow. Hello friends, good morning. ଦେଖ, ସକାଲ ବି ହେଇଗଲା ନା, ଏବେ ନିକେ ମୁଇଁ ରେଡ଼ି ରୁଡ଼ା ହେଇଯାସି। 5 ବାଜି ଗଲା ନା, 6 ବଜେ ବସ୍ ନେ, 6 ବଜେ ବସ୍ ଅଛେ। ରେଡ଼ି ରୁଡ଼ା ହେଇଯାସି, ଏବେ ତ ଲେଟ୍ ହେଇଯିବା। ଚାଲ, ମୁଇଁ ତମକେ ପରେ ଦେଖାମି। ଫାଇନାଲି ଆମେ ରେଡ଼ି ହେଇସାରଲୁ। ମତେ ବେଶୀ ହରବର କରିଦେଲେ ବସ୍ ପଲାବା ବୋଲିକରି। ଚାଲ, ଆମେ ଯାଏସୁଁ। ଫ୍ରେଣ୍ଡ, ଘରୁ ଭାଗି ଆସ୍ଲୁ ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡ ନେ ଆସ୍ବାରୁ ନିକେ ବସ୍‌କେ ଜଗିଛୁଁ, ବସ୍ ନାଇଁ ଆସ୍ବାର୍ ତା। 6 ବଜେ ଆସ୍ବା ବୋଲିକରି କହେଲା, ଆର୍ 6:10, 6:25 ଗଲା, ନାଇଁ ଆସ୍ବାର୍ ତା। ଏ ଦେଖୁଥିବ। ଫାଇନାଲି ବସ୍ ନେ ବସି ସାରିଲି ନା ଫ୍ରେଣ୍ଡ, ଦେଖୁଥିବ ତ ଲାଷ୍ଟ ବାଟେ ଯାଇକରି ବସିଛେଁ। ଯେ ଚାଲ, ଆମେ ରାସ୍ତାର ନଜାରା ଦେଖି ଦେଖି ଯିମା। ଫାଇନାଲି ଦେଖୁଥିବ, ମୁଇଁ ଖଡ଼ିଆର ପହଞ୍ଚି ଗଲି ନା, ଆର୍ ଆମର୍ ଗୋପୁ ବି ଆନି ଆସି ସାରଲାନ। ଦେଖୁଥିବ ତ ସାଇକେଲ୍ ନେ ଆସୁଛେ, ଯେ ମୁଇଁ ତାକେ ମୋର୍ ବୋଝକା ଦେଇଦେଲି, ଧର୍, ମୋକେ ରସି ଲାଗୁଛେ ବୋଲିକରି। ହେନ୍ତା ବି ନିକେ ବସ୍ ନେ ଆସୁଛେ ଯେ ଉକୁ ଉକୁ ବେତ୍ ବେତ୍ ହାଲିଆ ଲାଗୁଛେ। ଯେ ଚାଲ, ଆମେ ଘର୍ ଯାଏସୁଁ। ଫାଇନାଲି ମୁଇଁ ଆମ ବଡ଼ମା ଘରକେ ପହଞ୍ଚି ଗଲା। ଦେଖୁଥିବ ତ ମୁଇଁ ଆସି ଢୁଲି ଢୁଲା ଦେଇଛେଁ, କେନ୍ କି ରସି ଲାଗୁଛେ, ବସ୍ ନେ ହେତ୍କି ଦୂରୁ ନେବାଟା ଆମର୍ ମୋଟେର୍ ଗାଁନୁ, ତ ବେଶୀ ରସି ଲାଗୁଛେ। ଯେ ଚାଲ, ମୁଇଁ ତମକେ ଆରୁ ଆଗକେ ଦେଖାମି। ଆମ ବଡ଼ମା କହିଲେ କି ଧନିଆ ଡାଲ୍‌କେ ଯା ଛାତ ଉପରେ ଟିକେ ରଖିଦେବୁ ବୋଇଲେ, ଏଟା ନିକେ ମୁଇଁ ଯାଉଛେ ଛାତ ଉପରେ ରଖବାକେ। ଦେଖ, ରଖି ରୁଖା ଦେଲି ଆର୍ ବଡ଼ି ଶୁଖେଇଛନ୍, କଖାରୁ ବଡ଼ି ବନେଇଛନ୍। ତ ଚାଲ, ମୁଇଁ ତମକେ ଛାତ ଉପର ନଜାରା ଦେଖ ସେ। ଦେଖ ଫ୍ରେଣ୍ଡ, ଛାତ ଉପରୁ ଡାଇରେକ୍ଟ ଗାଧବା ଲାଗି ଭାଗି ଆସିଲା, କାଏଁ କି ଆମେ 6 ବଜେ ଆଡ଼େ ଆସ୍ଲୁ କିନି, ତ ନାଇଁ ଗାଧିଥି, ତେଥିର୍ ଲାଗି ଆମ ବଡ଼ବା ନିକେ ଟାଙ୍କି ନେ ପାଏନ୍ ଭରି ଦେଇଥିଲେ ନା, ଦେଖୁଥିବ, ହେଥିର୍ ଲାଗି ଯେ ଗାଧି ଗୁଧା ଦେଲି। ଆର୍ ତାପରେ ଏବେ ନିକେ ମୁଇଁ ଖେଇ ଖୁଆ ଯାଏସିଁ, ଆର୍ ଲୋକ୍ ବାକ୍ ମାନେ ବି ଆସ୍ବେ, ଦିଆ ଦି କରି ଲାଗମି ଯେ ଭିଡ଼ିଓ ତ ଭଲସେ ବନେଇ ନାଇଁ ପାରେ ନା ଫ୍ରେଣ୍ଡସ୍। ପଛେ ଖେଇ ଖୁଆ କରି ଭିଡ଼ିଓ ଷ୍ଟାର୍ଟ କରମି, ଲୋକମାନେ ଆସ୍ବେ ଯେ ଖଣେ ଭଲ୍ ହୁଏ। ଫାଇନାଲି ଲୁକ୍ ବାକାଲାଟା ମାନେ ବି ଖେଇ ଖୁଆ ସାରଲେନ ଫ୍ରେଣ୍ଡସ୍, ମୁଇଁ ବି ଖେଇ ସାରଲିନି, ହେଥିଲାଗି ରେଷ୍ଟ ନେଇଛେଁ ଯେ ଭଲସେ ଭିଡ଼ିଓ ବନେଇ ନାଇଁ ପାରି ନା। ଆର୍ ଆଜିର ବ୍ଲଗ୍ ଏତ୍କି କଥା ଫ୍ରେଣ୍ଡସ୍। ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବା, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଟାଟା, ବାଏ ବାଏ, ନେକ୍ସଟ ବ୍ଲଗ୍ ନେ ଦେଖାଯିବା।